ଦେଖ, ଇଆଡୁ ଅପରେସନ। ଆଗୋ କେନ୍ କୁନ୍ଦୁରା ତମକେ ମାଇ ଏଡ଼କି ସୁନ୍ଦରୀ କଲା? ଏ ବାବୁ। ଆରେ କେନ୍ ବିଧାତା ତମକେ ମାଇ ଗୋ ଏଡ଼କି ସୁନ୍ଦରୀ କଲା ଗୋ? ଇ ତୋର ଚେହେରା, ଇ ତୋର ଚେହେରା, ଇ ତୋର ଚେହେରା ମୋର ଚେହେରାରେ ଝୁଲି ସତେ ଗଲା। ଏ ତୋର ଚେହେରା। ମୁଇଁ କହୁଛେଁ, ମୋର୍ ଚେହେରା ତୋତେ କାଁ ଲାଗୁଛେ? ଆର୍ ତୋର ଚେହେରା ମତେ ବାଉରି କଲା। ବାଉରି ହେଲୁ ନା? ହଁ। ବାଉରି ଛଡ଼େଇ ଦେମି। ମୁଇଁ ଗଲା ଏନ୍ତା ଛଡ଼େଇ ଦେସି। ସଖା, ଆଗୋ କେନ୍ ବିଧାତା ଗୋ ମାଇ ଏଡ଼କି ସୁନ୍ଦରୀ କଲା ଗୋ, ତୋର ଚେହେରା ମୁହେଁ ଝୁରି ଗଲା। ମୋର୍ ସୁନା ମୁହିଁ ଗୋ, ମୋର୍ ସବୁର ମୁହିଁ ଗୋ, ଆରେ ତୋର ଚେହେରା ମୁହେଁ ଝୁଲି ଗଲା। ନା ଗୋ, ଆସ, କାଁ ହେଲା, ପଲାସ ମୋର୍ ପାସ୍କେ ନେ। ଦେଖୁଛୁ? ହଁ। ମତେ କାଁ କରେ ହେତେ ହିନିସ୍ତା କରସ ଗୋ? ହେଥିର୍ ଲାଗି ତ ମୁଇଁ ମୋର୍ ଖଡ଼ା ଥୁଇ ଦେଇଛେଁ। ମୁଇଁ ତମକେ କାଁ କରୁଛେଁ? ହଁ, ହଁ। ସଖା, ହଁ। ଯେ ରାମକୃଷ୍ଣ ଯେତେବେଳେ ଗୋପକୁ ମଥୁରାକେ ଅକ୍ରୁର ନେଇ ଆଲା ଯେତେବେଳେ ଗଲେ, ହଁ। ଯେ ରାଧା କୃଷ୍ଣଙ୍କର ତ ସବୁ କୁଞ୍ଜେ ତାଙ୍କର ରାସ ଖେଲି ଚାଲୁଥିଲା। ଚାଲୁଥିଲା। ଯେ ରାଧା କେନ୍ତା କଲେ ସେ କଥା। କୃଷ୍ଣ ଯେତେବେଳେ ପଲେଇ ଗଲେ ଗୋପରୁ ମଥୁରାକେ, ହଁ। ରାଧା କେନ୍ତା କଲେ? କେନ୍ତା କଲେ? ଆଗୋ। ଆଗୋ ମୋର୍ ଧନ। କହ, କହ। ଆଗୋ ଯେତେବେଳେ ମଥୁରା ଗଲି ଶୁନ ପରାଣ ଧନ। ଆରେ କହିଥିଲୁ ଆଗୋ କାହ୍ନୁ ଯିବା ମୋର ଜୀବନ। ସଖା, ମୋର୍ ମାଇ କହିଥିଲେ, ତୁମେ ଯଦି ପଲାଲେ ମୋର୍ ଜୀବନ ପଲେଇ ଯିବା, ତୁମେ ବିଲକୁଲ ନି ଯିବ, ମୋର୍ ମୁଡ୍ ଖାଇବ, ମତେ ଯେତେ କିରିୟା କଲେ ହେଲେ ମୁଇଁ ମାନତି କାଁ? ଇ ଗଲେ ମତେ ହେନ୍ତା ବୋଲିଥିଲେ, ମୁଇଁ ଗଲେ ହେନ୍ତା ବନି, ଯେତେବେଲେ ମତେ ଛାଡ଼ିକରି ପଲେଇ ଗଲା ଯେ। କାଁ ବୋଇଲୁ ତୁଇ? ତୁଇ ମୋର୍ ମୁଡ୍ ଖାଇବୁ, ମୋର୍ ହାତ ଖାଇବୁ, ମୋର୍ ଗୁଡ୍ ଖାଇବୁ ବୋଇଲି। ହେନ୍ତା କାଁ? ହଁ। ଆଗୋ ମଥୁରାକୁ ଗୋପପୁର ଗଲେ, ଆରେ ଗୋପପୁର ମଥୁରାକେ ଗଲେ ଭଗବାନ। ଆଗୋ ତୁମର ବିନା କେନ୍ତା କରି ରହେବା ମୋର୍ ଜୀବନ। ସଖା, ରାଧା ହୁରଗୁନି ହେଇଗଲେ। ମୁଇଁ କେନ୍ତା ଦେଖ ତ ମୋର୍ ଆତ୍ମାରେ ପିଲାକେ ଝୁଲେଇଛେଁ। ମୋର୍ ଘରକେ ଘଡ଼େ ନି ଡାକଲେ ରହି ନି ପାରେ। ଇ ମୋବାଇଲରେ ଘଡ଼େ ନି ପକଲେ ରହି ପାରୁଛନ୍ ଆଜିକାଲି? ସୁଇଚ୍ ଅଫ୍ ଯଦି ହେଇଗଲା, ପିଣ୍ଡୁ ପ୍ରାଣ ଛାଡ଼ିକି ପଲାଲାନ କେନ୍ ଆଡ଼େ। ଖାଲି ଦୁଇ ଥରରୁ ତିନି ଥର ରିଙ୍ଗ ହେଲା ବେଲକେ ନେଇ ଉଠାଲୁ। ନେଇ ଉଠାଲୁ। ଆରେ ବୋଲସି ଗାଜି। ବହୁତ ଏକ୍ସପିରିଏନ୍ସ ଅଛେ ବାବୁ। ତ ସେ କୃଷ୍ଣ ଯେତେବେଳେ କୁଞ୍ଜ ବନେ, ବୃନ୍ଦାବନେ, ଅମ୍ବିକା ବନେ, ରୁଦ୍ର ବନେ, ଯେତେବେଳେ ରାଧାର ସାଙ୍ଗେ ସଦା ସର୍ବଦା କେଲି କରୁଛନ୍, ହଁ। ଯେତେବେଳେ କୃଷ୍ଣ ଭଗବାନ ଛାଡ଼ିକରି ପଲଉଛେ, ରାଧା କହୁଛନ୍ ଯେ, ପ୍ରଭୁ, ତୁମେ ପଲେଇ ଗଲେ ମୋର୍ ଜୀବନଟା ନେଇ ବଞ୍ଚେ ନ ବୋଲୁଛନ୍। ଧୁମ୍ ଟେ କେଲି ଖେଲିଥିଲ ନେ? ଆଗୋ। ଆମେ ଯେ ଦିନେ ବି ନି ଖେଲବାର୍ ଦା। ଚାଲ୍ ରେ ଖେଲମା। ସଖା, ମୁଇଁ ତ ମଥୁରାକେ ପଲେଇ ଗନି। ଆଗୋ ତୁଇ ଗୋପପୁରେ କେନ୍ତା କଲୁ ମୋର୍ ନବ ଛଏଲା ଗୋ। ତୁଇ ଗୋପପୁରେ କେନ୍ତା କଲୁ ମୋର୍ ନବ ଛଏଲା ଗୋ। ମୋର୍ ରାଧା ମାଇ ଗୋ, ମୋର୍ ସବୁର ମୁଇଁ ଗୋ, ମାଇ ତୋର୍ ଚେହେରା ମୁହେଁ ଝୁଲି ଗଲା। ଆଗୋ ମୁଇଁ ତତେ ଗୋପପୁର ଛାଡ଼ି ଗଲି ଧନ। ଆଗୋ ଗୋପପୁର ମଥୁରାକେ ଛାଡ଼ି ଗଲୁ ଧନ। ଆରେ କେନ୍ତା କଲୁ କହ ମତେ, ଆରେ କେନ୍ତା କଲୁ କହ ମତେ ଗୋ ମୋର୍ ନାରୀ ରତନ। ସଖା, ଯେ ମତେ ଝୁରି ଝୁରି କେନ୍ତା କରିଥିଲା ସେ କଥା କହେବି। ଆର୍ ମତେ କେନ୍ତା କରି ପାଇଲେ ସେ କଥା କହେବ। ମୁଇଁ ତ ଗୋପପୁରକେ ଛାଡ଼ିକରି ପଲେଇ ଗନି ମଥୁରାକେ। କୃଷ୍ଣ ଭଗବାନକେ ରାଧା କେନ୍ତା କରି ପାଇଥିଲେ? ଆର୍ ରସେଇ ବସେଇ ଗୀତେ ଚାଣ୍ଡ ଲେଖି ଦେଲା ଗୋ, ମୋର ଚେହେରା ବାଲି ଗୋ, ମୋର ଗଜରା ବାଲି ଗୋ, ମୋର ଚେହେରା ବାଲି ଗୋ, ମୋର ପତ୍ରୀ ମାଲି ଗୋ, ମାଇ ତୋର ଚେହେରା କିଏ ଗଢ଼ି? ଇ କଥା କହ ଆର୍ ଯେତେ ଜଲଦି ପାରୁଛ ଦିଅ ବଲ। ଦିଅ। ଇ କଥା କହିକିରି ଉତ୍ତର ଦିଅ ଆର୍ ଦିଅ ଜଲଦି। ଏ ପିଲା, ତୁମର କଥାବାର୍ତ୍ତା ଆମେ କହି ନାଇଁ ପାରୁ, ତୁମର ଘରକେ ତୁମେ ଫିରି ଯାଅ ପିଲା। ନାଇଁ ପାର ବୋଇଲେ ଖୁଲ ଜଲଦି। ଭିତରକେ ଟିକେ ଯିବାର ଅଛେ। ଖୁଲି ତ ଦେଲେ ଗୋ, ଆମର ଗୁଲଗୁଲା ଛାଡ଼ି ଯାଏ ତାର, କାଁ ହେଲା ଏତେ ଏନ୍ତା କରୁଛ ଆମକେ? ଏ ବାବୁ, ସେ ଭୁରା ପୋକ ଦୁଇ ଚାରଟା ଆନତଲ। କାଁ ହେଲା? ଭୁରା କିରା ଦୁଇ ଚାର ପଟା। ହେନ୍ତା କେଁ? ଏ ପିଲା ଗୁଲଗୁଲାଉଛେ ପରେ। ଏ ବନି, ଯେ ବାବୁ ଘରେ ଆମକୁ କେନ୍ତା ପଚରଉଛନ୍ ଦେଖ ତ। ମା ଲୋ, କାଁ ହେଲା ଯେ ପଚରଉଛନ୍, ପଚର ତ। ଏ ପିଲା। ହଁ। ଆମର୍ ଘରକେ ଆସିଛୁ। ଆର୍ ଏନ୍ତା କଥା ବଲା କେନ୍ତା ପଚରାସ ଗୋ ବାବୁ? ନାଇଁ, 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 ନାଇଁ। ତମରଟା ଶିରମୁଖ ଆର୍ ଆମରଟା ଥୁତନା। ହଁ। ମା ପର କେରସି କୁଟି କାନ୍ଦି ନି ପାରୁ। ଏ ଗାଡ଼ଛୁଆ। ଆରେ ବେଟା, ତୋର ଖଡ଼ା ନି ଧରବାର ତୁଇ ହେନ୍ତା ହଉଛୁ। ଖଡ଼ା କା ଦରକାର ବୋ, ମୋର ଗୁଡ଼ ବତରିଛେ। ଆଗୋ, କହିଦେ ଗୋ, କହିଦିଅ। ଏ ନନି, ଯଦି କହିଦେମା ଏ କଥାଟା, ତାହେଲେ ପଳାବେ କା ପଚର ତ ରୋ? ଆଗୋ ପିଲା, ଇ କଥାବାର୍ତ୍ତା ଯଦି କହିଦେମୁ, ତୁମର ଘରକେ ଫିରି ଯିବ ନା, ସତ୍ କର। ଆଗୋ, କହିଦେ। ଆମେ ଯିବାରଟା ନେଇ ଯାଉଁ। ହେଲା? ତୋର ବହୁକେ କହେବୁ ଯା, ଯିବେ ପରେ ବୋଲି ଦେବୁ। ଯିବେ ପରେ ବୋଲବି? ହଁ, ହଁ। ସତ? ହଁ। ଏ ବାବୁ। କାଁ ହେଲା? ସେ ପିଲାମାନେ ପରା ଯିବେ ପରେ କହିଦେଲେ। କହିଦେଲେ ଯିବେ? ହଁ। ସତେ ଯିବେ? ସତେ ପରେ ଯିବେ ଲୋ। ହେନ୍ତା କାଁ? ହଁ। ନନ୍ଦ ସୁତ ମୋର ହେ ବନମାଳୀ। ହଁ, ହଁ। ତୁମର ପଚାରିବାର କଥା ହୋ, ପଚାରିବାର କଥା। ତୁମର ପଚାରିବାର କଥା ମୁଇଁ କହୁଛେ କୁଲି, ନନ୍ଦ ସୁତ ମୋର ଗୋ ହେ ବନମାଳୀ। ଆର୍ ଯେତେବେଳେ ବାବୁ ମଥୁରା ଗଲ, ମନରେ ମୋହର ଦୁଃଖ ଭରିଲ ବାବୁ, ଦୁଃଖ ଭରିଲ। ଦୁଃଖରେ କାନ୍ଦି ନ ରହିଲି ଯେ ମୁଇଁ, ଦୁଃଖରେ କାନ୍ଦି ନ ରହିଲି ଯେ ମୁଇଁ, ଛାଡ଼େ ବୋବାଳିନି। ବାବୁ ଗୋ, ଯେତେବେଳେ କୃଷ୍ଣ ଭଗବାନ ରାଧା ଦେବୀଙ୍କୁ ଛାଡ଼ିକିରି ମଥୁରାକେ ପଳେଇ ଯାଇଛନ୍, କାଁ କରିଛନ୍ ଜାନଛ? କାଁ କରିଛନ୍ ଲୋ? ଆର୍ 100 ବର୍ଷ କାଳ ରହିଲି ଖାଲି, ନନ୍ଦ ସୁତ ମୋର ହେ ବନମାଳୀ। ଗଣେଶ ପୂଜନ କଲି ପ୍ରାଣ ଧନ, ଇ ଗଣେଶ ପୂଜନ କଲି ପ୍ରାଣ ଧନ ଗୋ, କଲି ପ୍ରାଣ ଧନ। କୃଷ୍ଣ ଯେତେବେଳେ 100 ବର୍ଷ ରହିଥିଲେ, ହଁ, ହଁ। ତୁମେ ଗଣେଶକେ ପୂଜା କରିଥିଲ। ଗଣେଶଙ୍କୁ ମୁଇଁ ଅଗ୍ରପୂଜ୍ୟ ଭାବରେ ପୂଜା କରିଥିଲି। ମୁଇଁ ପହେଲା ହିଁ ଶ୍ରୀ ଗଣେଶଙ୍କର ପୂଜା କରିଥିଲି। ହଁ, ହଁ। ଗଣେଶକେ କେତେ ଭଲ ପାସ? କାଣା? କେନ୍ ଗଣେଶ କି? ହେ ଲକ୍ଷ୍ମୀ ମୁରା କି ଗଣେଶ ଗୋ? ଏ ନନି। ବାବୁ ଘରେ ମେଟାକାନିର ପୂଜାରୀକେ ନଡ଼ିଆ ପିଟା ଶିଖଉଛ। ହଁ? ହେଦ୍ରେ ସେ ଲଢୁଛନ୍। ଆର୍ ଘୋଡ଼ା ଧରିକିରି ଜଲଦି ଚାଲବ। ପଡ଼ଲା ହେଟା, ହେଟା ଜ୍ୟୋତିର୍ପାଦ ହେଲା। ପୁରା ହେବା ଲାଗବା, ମୋରଟା ନାଇଁ ଲାଗଲେ କାହାରିଟା ନାଇଁ ଲାଗେ ନା। ନନ୍ଦ ସୁତ ମୋର ହେ ବନମାଳୀ। ଆର ଯଦି ଅବିଶ୍ୱାସ ଅଛି ଧନ ବ୍ରହ୍ମବୈବର୍ତ୍ତରେ ହୋ ଅଛି ପ୍ରମାଣ। ଯଦି ଅବିଶ୍ୱାସ ଅଛି ଧନ, ବ୍ରହ୍ମବୈବର୍ତ୍ତରେ ହୋ ଅଛି ପ୍ରମାଣ। ଯାହା ଜାଣିଥିଲି ମୁଇଁ କହିଲି ଖୁଲି, ନନ୍ଦ ସୁତ ମୋର ହେ ବନମାଳୀ। ହେଲା କି ନି ପତ୍ର ତୋଲ? 100 ବର୍ଷ କାଳ ଗଣେଶଙ୍କୁ ରାଧା ପୂଜା କରିଥିଲେ। ହେନ୍ତା କେଁ? ହେଲା କି ନି ପତ୍ର? ଆଗୋ ପିଲା, ମୋର୍ ବୋହୂ ପରେ ସେ ଗଣେଶକୁ ପୂଜା କରିଥିଲେ ଗୋ ବାବୁ। ହେଲା କାଁ? ଏ ନନି। ହେଲେ ଦିଅ ବୋ। ଦିଅ ବୋ, ହେଲା ବୋଲେ ଦିଅ। ହୋ, ବଡ଼ା ଦେଖେ ମରୁଛୁ। ନମସ୍କାର, ମୁଇଁ ନି କହବାର୍, ତମର ବାବୁ କହୁଛେ।